ମନେ ଗୁଞ୍ଜ ଗୋ, ଗୁଞ୍ଜ ରୋହିଦାସ କହେବ, ରୋହିଦାସ କହେବ, ଗୁଞ୍ଜ ରୋହିଦାସ କହେବ। ଏ ବାବା ଗୋ, ଯେତ୍କି ଦୁଃଖେ ମୁଇଁ ଅଛେଁ ଯେ ପ୍ରଭୁ ବୁଝବା ସେ କଥାଟା। କାଁ କର୍ମି? ମାଗି ଯାଚି କରି ଜିଉଛେଁ, ଖାଉଛେଁ ବାପା। ତୁମର୍ ମନେର୍ ଧର୍ମେ କେନ୍ କେନ୍ ମନ୍ଦିର୍ ପ୍ରତିଷ୍ଠା ହେଲେ କହେବ ବାପା, ଖୁରି ଗୁଟେ ଧର୍ମେ ମାଗି ଯିମି। ମନ୍ଦିର୍ ପ୍ରତିଷ୍ଠା ଥି କାଁ କର୍ମି ବାପା, ମୋର୍ ଫେର୍ ଜମିନ୍ ବାରି ନାଇଁନୁ। ଘର୍ ଟିକେ ଅଛେ ଯେ କାଁ କର୍ମି, ପାଏନ୍ ଗଲୁଛେ ଆଁଠେ ବହଲ, ଗଛ୍ ଖୁଣ୍ଡ କୁହି ଯାଉଛେ, କାଁ କର୍ମି ବାପା, କାଁ କର୍ମି? ପ୍ରଧାନ ପଡ଼ୋଶୀ ଗୁଟେ ଝି ଅଛେ, କାଁ କର୍ମି? ସେ ରାଣୀ ମୁଡ଼ି ଏ, ତାର୍ ଫେର୍ ଜମିନ୍ ବାରି କିଛି ନାଇଁନ। ଯେ ମତେ କେ ନାଇଁ ପଚରବା, ପୁଅ ତାର୍ ଶ୍ୱଶୁର୍ ଘରନେ ଅଛେ, ଆଜକାଲ୍ 12 ମାସ୍ ବେମରିଆ ହେଇଗଲା ପୁଅ, କାଁ କର୍ମି? ଝି ତାର୍ ଘରେ କାନ, ଝିଅର୍ କିଛି ଜମିନ୍ ନି ବାରି ନି କିଛି ନି, କମେଇ କରି ଖାଉଛେ, ରାଣୀ ଏ, ଝି ଭି ରାଣୀ ଏ। ହେଁ, ପୁଅ ଭି ମାଇଝି ଗୁଟେ ରଖିଛେ ଯେ ମାଇଝି, କାଣା କହେମି ବାପା, ଦୁଃଖର୍ କଥା। ଯେ ଆସି ନାଇଁ ଦିଏ, ମୋର୍ ପୁଅକେ ଆସି ନାଇଁ ଦିଏ, କେତେବେଲେ କେନ୍ତା ଆସି ଆଇଲେ ଭି ଗାଲି ଲାଗି କରି ସଫି ସଫା କରି ନେଇଯାଏସି ମୋର୍ ପୁଅକେ। ଟଙ୍କା ଗୁଟେ ନାଇଁ, ମୋର୍ ଜମିନ୍ ବାରି ନାଇଁ, ଘର୍ ଦୁଆର୍ ଫେର୍ ନାଇଁ, ଆଉ ଖପରା ଘର୍, 2 ବର୍ଷ, ବର୍ଷେ, 1.5-2 ବର୍ଷେ ଗାଁ ବାବୁ ଗୋ, 3000, 4000 ଟଙ୍କା ଗଛ୍ ଖୁଟ୍ ଘିନ୍ସି ଆର୍ ଲଗାସି ଯେ ବାବୁ, ସବୁ ଜିଆଁ ଖାଇଦେସି। କଇଁଲି କଇଁଲି ଗଛ୍ ଲଗେଇଦେବେ, ଖପରା ଘର୍। ହାରେ ନରକୁଆଁ ଠାନ୍ ହେନେ ମୋର୍ ଖପରା ଘର୍ ଏ। କାଁ କର୍ମି ବାପା? ଘର୍ ଟିକେ ମାଗୁଛେଁ ଯେ କେବେ ଦେମୁ ଦେମୁ କହୁଛନ୍, କେବେ ନାଇଁ ଦେବାର୍। 3 ବରସ୍ ହେଲାନ ମାଗୁଛେଁ। ବୁଢ଼ୀ ଗୋ, ବାପା। ଏନ୍ତା ବାଇକ୍ ବାଲା ମାନକୁ ଫେର୍ ଦେଖିଲେ ମାଗି ପକାସି, ଯାର୍ ମନ୍ ଲାଗଲେ ଦେସନ୍, ନାହେଲେ ନାଇଁ ଭି।